ସମକୁ ମୋର୍ ନୂଆଖାଇ ଜୁହାର୍। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ବହୁତ ଭଲସେ ଥିବେ। ଏଇଟା ଦେଖୁନ୍, ନୂଆଖାଇ ଲାଗି ସବୁ ପ୍ରିପାରେସନ୍ ଚାଲିଛେ। ଏଟା ନଡ଼ିଆ ଅନା ହେଇଛେ। ସବୁ ଭିଡ଼ିଓ ଟିକେ ଟିକେ ଦେଖିପାରବେ। ଏଇଟା ପନିପରିବା ଏସବୁ ରନ୍ଧା ହେବା। ଭିଡ଼ିଓଟି ପସନ୍ଦ ଲାଗଲେ ଲାଇକ୍ କରବାର୍ ଲାଗି ବିଲକୁଲ ବି ନି ଭୁଲବେ। ଖିରି ଲାଗି ଚାଉଲ୍ ଧୁଆ ହଉଛେ, ଖିରି ବନା ହେବା। ଖିରି ବନାବାଟା ଷ୍ଟାର୍ଟ ହେଇଗଲାନ। ଗୁଟେ ଗଞ୍ଜରେ ଏଇଟା ଦେଖୁନ୍, ଘି ଦେଇକରି ଚାଉଲ୍‌କେ ଟିକେ ଭାଜି କରି ଖିରି ବନାମା। ଯେନ୍‌ମାନେ ବି ମୋର୍ ଭିଡ଼ିଓକେ ନୂଆ କରି ଦେଖୁଛ, ପ୍ଲିଜ୍ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନି ଭୁଲବେ। ଖିରିରେ ଦେବାର୍ ଲାଗି ଏଟା ନଡ଼ିଆ ଉଚଲା ହଉଛେ। ଦେଖୁନ୍, ଏଟା ରନ୍ଧା ବଢ଼ା ବି ଷ୍ଟାର୍ଟ ହେଇଗଲାନ। ଇଆଡ଼େ ଖିରି ବି ରେଡି ହେଇଗଲାନ। ଚାଲିଛେ ରନ୍ଧା ବଢ଼ା। ଏଟା ଦେଖୁନ୍, ଖିରି ବି ଇଆଡ଼େ ରେଡି ହେଇଗଲାନ। ତ ଏଥିରେ ହେଲା ଟାଇମ୍‌ରେ ଚିନି ଦେଲେ ଭଲ୍ ହେସି। ସେଥିରେ ଟିକେ ଗୁରସ୍ ଦେଇଦେମା। ଗ୍ୟାସ୍‌ର ଫ୍ଲେମ୍‌କେ ଟିକେ କମ୍ କରିଥିଲେ ଯେ, ନାହେଲେ ଉଫଲି ଯାଏସି। ଏଟା ଖିରିରେ ନଡ଼ିଆ ଦେବାର୍ ଲାଗି ହେଇଛେ, ଆଉ ଏଟା ଖେତ୍‌କେ ପୂଜା କରି ଯିବାର୍ ଲାଗି ବାହାର କରାହେଇଛେ। ସକାଲୁ ମୁଗ୍‌କେ ବତୁରା ହେଇଥିଲା, ତ ସେଟାକେ ଧୁଇକରି ଇଆଡ଼େ ପୁଟଲ୍ ବି ଛନା ହେଇଛେ, ଇଆଡ଼େ ପୁରୀ ବନା ହଉଛେ। ବରା ବନା ହଉଛେ ଇଆଡ଼େ ପୂଜାର୍ ଲାଗି। ଏଟା ଦେଖୁନ୍, ବରା ଛନା ହଉଛେ। ପୂଜା ଲାଗି ତ ଅଲଗା ବରା ବନା ହେସି। ସେଟା ସରିଗଲେ କି ଏଟାକେ ଛାନି ଦଉଛେ ବରାକେ। ସବସ୍କ୍ରାଇବ୍ କରବାଟା ବିଲକୁଲ ବି ନି ଭୁଲବେ। ରେଡି ହେଇଗଲାନ ବରା। ଇଆଡ଼େ ରନ୍ଧା ହଉଛେ ଚନା ମସଲା, ଚନା ଆଲୁ। ଆଉ ଇଆଡ଼େ ରନ୍ଧା ହଉଛେ ସାରୁ ତୁନ୍। ସବୁ ଭିଡ଼ିଓ ଟିକେ ଟିକେ ଦେଖେଇ ଦଉଛେଁ। ଏଟା ଦେଖୁନ୍, ମସଲା ଇଆଡ଼େ ଚିପ୍ସ ଲାଗି କାଟି ଦେଇଛେଁ କୁକୁଡ଼ୁ ଆଉ ବାଇଗଣକେ। ଇଆଡ଼େ ରେଡି ହେଇଗଲାନ ତୁନ୍ ସବୁ। ଚନା ଦେଖୁନ୍, ଚନା ମସଲା କେତେ ବଢ଼ିଆ ହେଇଛେ। ଚିପ୍ସ ଛନା ହଉଛେ। ଇଆଡ଼େ ପୁଟଲ୍ କଷା ରେଡି ହେଇଛେ, ଯେନ୍ଟା ଛନା ହେଇଥିଲା। ଇଟା ନୂଆ ଧାନ୍‌କେ ଭାଜି କରି ଚୁରି ଦଉଛେଁ ନୂଆ ଚରା ଲାଗି। ପନିର୍ ତାପରେ ବନା ହେବା। ପନିର୍‌କେ ପହେଲା କାଟି ଦଉଛେଁ। ଦେଖୁନ୍, କେତେ ବଢ଼ିଆ ହେଇଛେ, ଛାନି ଦେଇକରି ରନ୍ଧା ହେବା ଏଟା ପନିର୍। ବିନା ମସଲାରେ ରନ୍ଧା ହଉଛେ। ରେଡି ହେଇଗଲାନ ଦେଖୁନ୍, ଏଥିରେ ପାଞ୍ଚଟା ଜିନିଷ୍ ମିଶା ହେଇଛେ ପନିର୍। ଏଇଟା ଦେଖୁନ୍, ହେଇଗଲା। ନୂଆ ଚରାରେ ମହୁ ମିଶା ହେଇଛେ, ଗୁରସ୍, ଘି, ଗୁଡ଼୍ ଆଉ ଧାନ୍, ନୂଆ ଧାନ୍। ଏଇଟା ଦେଖୁନ୍, ସବୁ ରେଡି ହେଇଗଲାନ, ସବୁ ତୁନ୍ ଶାଗ୍। ଇଆଡ଼େ ପୁରୀ ଅଛି, ବରା, ପୂଜାର୍ ଲାଗି ଖିରି ଆଉ ବରା। ଇଆଡ଼େ ବଢ଼ା ହଉଛେ ପୂଜାର୍ ଲାଗି ଖିରି ଆଉ ବରାକେ। ଦେଖୁନ୍ ଇଟା, ସେଥିରେ ଖିରି ଆଉ ବରା ଦିଆ ହଉଛେ ପୂଜାର୍ ଲାଗି। ଆପଣମାନେ କେନ୍ତା କେନ୍ତା କରସନ୍ ଯେ ସିଓର କମେଣ୍ଟ ଦ୍ୱାରା ବତାବେ। ଲାଇକ୍ କରବାଟା ବିଲକୁଲ ବି ନି ଭୁଲବେ ଆଉ ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର କରିଦେବେ। ଏଟା ଦେଖୁନ୍, ରେଡି ହେଇଛେ ସବୁ ତୁନ୍ ଶାଗ୍। ଇଆଡ଼େ ପୂଜା ଚାଲିଛେ। ମହାପୁରୁ ଘର୍ ଆଡ଼େ ବି ପୂଜା କରବାର୍ ଲାଗି ସବୁ କନା ରଖା ହେଇଛେ। ପୂଜାପୂଜି ସବୁ ସରିଯାଇଛେ। ତ ଦେଖୁନ୍, ନୂଆ ଚରା ଦିଆହଉଛେ ଖାଇବାର୍ ଲାଗି। ନୂଆ ଚରା ଦେଇକରି ମହାପୁରୁରେ ପୂଜା ପାଠ୍ ଜୁହାର୍ ଜୁରି କରି କରି ସମକୁ ଫେର୍ ଜୁହାର୍ କରାହେସି। ନୂଆଖାଇ ଜୁହାର୍। ତ ଦେଖୁନ୍, ଖାଇବାର୍ ଲାଗି ବଢ଼ା ହଉଛେ। ଦେଖୁନ୍, ଇଟା ରହୁଛେଁ। ଜୟ ଜଗନ୍ନାଥ।